ଆରେ ୟାର, ମୁଇଁ କହିଲି କେଁ ଆପ୍ ଡାଉନଲୋଡ୍ କରି ଲାଗ୍ବା? ବିନା ଆପ୍ ଡାଉନଲୋଡ୍ କରି କରି ୱାଟରମାର୍କ ରିମୁଭ୍ କରି ପାରବ। ବହୁତ ଆସାନି, ବହୁତ ଆସାନି। ମୁଇଁ ତୋତେ ବତେଇଦେବି। ଏଖେନ୍ ନ ବତେଇଦେବି, ପଛେ ବତେଇଦେଲେ ନି ହୁଏ କି? ମୁଇଁ ବି ଏଡିଟ୍ କରୁଛେଁ ନା ଟିକେ। ଠିକ୍ ଅଛେ, ଏଖେନ୍ ନ ବତେଇ ଦଉଛେଁ ଦେଖ। ତୋତେ ଫାର୍ଷ୍ଟ କାଇନ୍ ମାଷ୍ଟର ଓପନ୍ କରିନି। କାଇନ୍ ମାଷ୍ଟର ଓପନ୍ କଲା ବାଦ୍ ରେ ହମକୁ ଯେନ୍ସି ବି ଭିଡ଼ିଓ ଏଡିଟ୍ କରବାର୍ ଅଛେ କହ, ଆଉ କାଇନ୍ ମାଷ୍ଟରର ଲୋଗୋକେ, ୱାଟରମାର୍କକେ ଯେନ୍ଟା ଆମେ କହେସୁଁ, ସେଟାକେ ଯଦି ରିମୁଭ୍ କରବାର୍ ଅଛେ, ହେଲେ ଆମକୁ ବହୁତ ଆସାନ ଅଛେ। ଆଉ ଏଟା ଫ୍ରି ଷ୍ଟିକର୍ ଯେନେ ଅଛେ ଲେୟର୍ ନେ, ସେନୁ ହମକୁ ଆନି ଆସବାର୍ ସେ ଷ୍ଟିକର୍ଟା, ଆଉ Kର ଲୋଗୋ, ୱାଟରମାର୍କର K ଅନୁସାରେ ସେନେକା ହମକୁ ସେ ଷ୍ଟିକର୍ଟା ଲଗେଇ ଦେବାର୍ ଅଛେ, ଆଉ ପୁରା ଭିଡ଼ିଓରେ ସେଟା ଆପ୍ଲାଏ କରିଦେବ। ଦେଖ, ଏଟା ପୁରା ଭିଡ଼ିଓରେ ଆପ୍ଲାଏ ହେଇଗଲା। ଆଉ ଫିର୍ ହମକୁ ଯିବାର୍ ଅଛେ ଫିର୍ ଲେୟର୍ ନେ ଟେକ୍ସଟରେ ଯାଇକରି ହମର୍ ୟୁଟ୍ୟୁବ୍ ଚ୍ୟାନେଲ୍, ଯଦି ଆମେ ୟୁଟ୍ୟୁବ୍ ଭିଡ଼ିଓ ବନଉଛୁଁ, ତ ହମର୍ ୟୁଟ୍ୟୁବ୍ର ଚ୍ୟାନେଲ୍ର ନାଁ ଲେଖି ପାର୍ମା ୟା ହମର୍ ନିଜର୍ ନାଁ ଯଦି ଲେଖ୍ମା ହେଲେ ଲେଖି ପାର୍ମା। ଆଉ ସେଟାକେ ବୋଲ୍ଡ କରି କରି ସେ ୱାଟରମାର୍କ ଯେନେ ଲେଖା ହେଇଛେ କାଇନ୍ ମାଷ୍ଟର, ସେନେକା ତୁମେ ଲଗେଇଦିଅ। ତାର୍ ବାଦରେ ଲେଟର୍କେ ହମକୁ ଟିକେ ଖାଲି ସଜାବାର୍ ଅଛି। ପୁରା ଠିକ୍ ସେ ଲଗେଇଦେବ, ଯେନ୍ତା କି ୱାଟରମାର୍କଟା ଭଲସେ ନି ଦିଶବାର୍ ଲେଖେ। ତାର୍ ବାଦରେ ଲଗେଇଦେଲା ବାଦରେ ଆମେ ସେ ଲେଟର୍କେ ବୋଲ୍ଡ କରିଦେବା। ବୋଲ୍ଡ କଲା ବାଦରେ ଆମେ ସେ ତାର୍ ସାଡୋ ଦେଇଦେବ, ଆଉଟଲାଇନ୍ ଟିକେ ସଜେଇଦେବ ନିଜର୍ କଲର୍ ହିସାବରେ, ଯେନ୍ତା ଭଲ୍ ଦିଖବା, ସାଡୋ ଇଫେକ୍ଟ ଟିକେ ଦେଇଦେବ। ତ ଆମେ ପୁରା ରିମୁଭ୍ କରିପାର୍ମା। ଦେଖ, ଏବେ ଦିଖୁଛେ କେଁ ଟିକେ ଆମର୍ କାଇନ୍ ମାଷ୍ଟରର ୱାଟରମାର୍କ ଦିଖୁଛେ କି? ସେନୁ ଗ୍ଲୋ ଟିକେ ବି ଦେଇପାର, ନିଜର୍ ହିସାବରେ ଯେତେ ସଜେଇ ପାରବ ସେତେ ଦେଇଦେବ। ଦେଖ, ଭିଡ଼ିଓରେ କେନ୍ତା ସୁନ୍ଦର ଦେଖାଯାଉଛେ, ଆମର୍ କାଇନ୍ ମାଷ୍ଟର ୱାଟରମାର୍କ ହିଁ ନି ନ ଲେଖେ ଜନା ପଡୁଛେ। ଆମର୍ ହେଟା ଗୁଟେ ଲୋଗୋ ଏ, ଆମର୍ ନିଜର୍ ଲୋଗୋ ଏ ଲେଖେ ଜନା ପଡୁଛେ। ମାନେ କି ବିନା ଆପ୍ ଡାଉନଲୋଡ୍ କରି କରି ବହୁତ ଆସାନୀ ଥି ଆମେ ହେଇଗଲା, ଆମର୍ 2 ମିନିଟ୍ରେ ଆମର୍ ୱାଟରମାର୍କ ରିମୁଭ୍ ହେଇଗଲା। ଦେଖ, କେନ୍ତା ସୁନ୍ଦର ଦେଖାଯାଉଛେ ଯେ। କାକେ କାକେ ମୋର୍ ଆଇଡ଼ିଆ ଭଲ୍ ଲାଗଲା, ମତେ ପ୍ଲିଜ୍ କମେଣ୍ଟ କରି କରି ବତାବ। ଠିକ୍ ଅଛେ, ଚଲ୍ ତମେ, ରଖୁଛେଁ, ବାଏ ବାଏ। ହେଇଗଲା ନା 2 ମିନିଟ୍ରେ ୱାଟରମାର୍କ ରିମୁଭ୍। ଯିଏ ବି ନୂଆ ଦେଖୁଛ, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ ନେକ୍ସଟ ଭିଡ଼ିଓ କେନ୍ ଟପିକ୍ରେ ଦେଖବାର୍ ଲାଗି ଯାଉଛ, ସେଟା ବି ମତେ କମେଣ୍ଟ କରି କରି ଜରୁର ବତାବ। ଏନ୍ତା ଏନ୍ତା ଛୋଟିଆ ଛୋଟିଆ ପ୍ରୋବ୍ଲେମ୍କେ ଆମେ ସଲ୍ଭ କରବାର୍ ଲାଗି ମୁଇଁ ଆପଣମାନଙ୍କର ଲାଗି ସବୁବେଲେ ହାଜିର ଅଛେ।